ଜୁନୁ ଦେଇ ମତେ ଛାଡ଼ି ପଲାଲା। ହେ, ହୋ, ହୋ, ହୋ। ହେ। क्या बात ରେ ମୋର ଗୁଲଗୁଲାର ଧୋ। ଯାହା ବି ହଉ, ଏହି ଅଞ୍ଚଳ ମୋର ବରିଷ୍ଠ ଆଜ୍ଞାମାନେ, ମୋର ଦାଦାମାନେ ବି ଅଛନ୍। ଆଜି ଯାହା ଜାନମା ଏହି ମଞ୍ଚରେ। ଜନମ ଦେଇ ମତେ ଛାଡ଼ି ପଲାଲା, କେନ୍ କେ ଗଲା ମୋର୍ ମା, କେନ୍ କେ ଗଲା ମୋର୍ ମା, ମୁଇଁ କାହାକେ କହେମି ମା, ମତେ କହ ଗୋ ମୋର୍ କହ୍ନେ ବୁଢ଼ୀ ମା। ହେଲେ ଆଜ୍ଞାମାନେ, ଟିକେ ଲକ୍ଷ୍ୟ ରଖି ବୁଝବେ ଆଜ୍ଞା। ପହଲା ଗୀତକେ ବୁଝବାର୍ ଲାଗି ଚେଷ୍ଟା କରବେ, ତାରପରେ ଯେ ଆପଣମାନେ ଜୁଝବେ। ପହଲା ବୁଝବେ, ତାରପରେ ଜୁଝବେ। ଜନମ ଦେଇ ମତେ ଛାଡ଼ି ପଲାଲା, ଜନମ ଦେଇ ମତେ ଛାଡ଼ି ପଲାଲା, କେନ୍ କେ ଗଲା ମୋର୍ ମା, କେନ୍ କେ ଗଲା ମୋର୍ ମା। ବାବୁ ଟୁନୁ, ଏ ମୁଇଁ କାହାକେ କହେମି ମା, ଇହାଦେ କହ ଗୋ କହ୍ନେ ବୁଢ଼ୀ ମା। ଏ ମୁଇଁ କାହାକେ କହେମି ମା, ଇହାଦେ କହ ଗୋ କହ୍ନେ ବୁଢ଼ୀ ମା। ସମ୍ବଲପୁରୀ ଗାଇଦେବୁ। କାଁ ବୋଲସନ୍? ଇ ବା, ଇ ଢୋର୍ ତ ଆଇଛେ ଯେ ଖାଲି ସମ୍ବଲପୁରୀ ଗାଉଛେ। ଆରେ ସମ୍ବଲପୁରୀକେ ନେଇକରି ଦେଖୁଛ ତ, କେପରି ବିବାଦ ଚାଲିଛେ। ସମ୍ବଲପୁରୀକେ ନଫରତ ନାଇଁ କରବ। ବେଶ, ବେଶ। ଆରେ ସମ୍ବଲପୁରୀ କୁଶଲ ମାଟିର ଛୁଆ ଆମେ। ସମ୍ବଲପୁରୀକେ କାଏଁ ଯେ ନଫରତ? ଆରେ ପାରୁଛ ବୋଲେ ସମ୍ବଲପୁରୀରେ ବିଷୟବସ୍ତୁ ଯାଉ, ସେଇ ହିସାବେ ଡର କର। ସମ୍ବଲପୁରୀ ସ୍ୱର ଥାଉ। ଏ ପିଲା, କୁଶଲ ମାଟିର ଛୁଆ ଆମେ। କାଁ ବୋଲୁଛୁ? ଜେନାର ଗଲା ଗୋ ମୁଇଁ, ସବୁ ଲୋକେ ମତେ କହୁଛନ୍, କାହାର ଘର ତୁଇ ବାବୁ ହୋ, ମା ବୁଆ କିଏ ବୋଲୁଛନ୍। ହେଲେ ଆଜି କେଡ଼େ ଉସତ ଆନନ୍ଦରେ ମୋର ଆଜ୍ଞାମାନେ ଆଜି ଆମର ବୁଆସିନ ବୁଢ଼ୀ, ଆମର କହ୍ନେନ ବୁଢ଼ୀ ଦଇଟା ଆଜ୍ଞା। ଆଜ୍ଞା? କହ୍ନେନ ବୁଢ଼ୀ ତ? ଜୁହାର ଗୋ ମୋର୍ ମା କହ୍ନେନ ବୁଢ଼ୀ। ଜୁହାର ଗୋ ମା। ତୋର୍ ଗାଁକେ ମୁଇଁ ଆସିଛେଁ ଗୋ ମା। ତୁଇ ଭୁଲ ହେଲେ ବି ମତେ ଭଲ୍ କରବୁ। क्या बात, क्या बात। ମୋର୍ ମାକେ ମୁଇଁ କାଁ ବୋଲୁଛେଁ? ଜେନାର ଗଲା ଗୋ ମୁଇଁ, ସବୁ ଲୋକେ ମତେ କହୁଛନ୍, କାହାର ଘର ତୁଇ ବାବୁ ହୋ, ମା ବୁଆ କିଏ ବୋଲୁଛନ୍। ହେଲେ ଗର୍ବ କେଭେ ନି କରବ। ଆରେ ମୁଇଁ ଶବ୍ଦଟା ବହୁତ ଖରାପ। କାଁ ବୋଲୁଛେ ମୋର୍ ପୁଲିସ ଦାଦା? ଯାହା ବି ହଉ, ଏଡ଼େ ବଡ଼ ଗୁଟେ ମୋର୍ ଗଭର୍ଣ୍ଣମେଣ୍ଟ ଏମ୍ପ୍ଲୟି, ଗୁଟେ ମୋର୍ ସର୍ଭିସମ୍ୟାନ, ମୋର୍ ମହାନନ୍ଦା ବସିଛନ୍। କାଁ ବୋଲୁଛନ୍? ମୁଇଁ କାହାକେ କହେମି ମା? ଏ ମୁଇଁ କାହାକେ କହେମି ମା? ମୁଇଁ କାହାକେ କହେମି ମା? ଯାହା ବି ହଉ, ମୋର୍ ପୁତୁରା ଆସଲେ, ଇଟା ମୋର୍ ପୁଅ, ଇଟା ମୋର୍ ଗର୍ଜନ। ବାବୁରେ, ମୋର୍ ମନୋଜ ପିଲା କାଁ ବୋଲୁଛେ? ଏ ମୁଇଁ କାହାକେ କହେମି ମା, ଇହାଦେ କହ ଗୋ ସମଲେଇ ମା। ମୁଇଁ କାହାକେ କହେମି ମା, ଇହାଦେ କହ ଗୋ ସମଲେଇ ମା।